ଫ୍ରେଣ୍ଡସ୍, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଆଜ୍ କିନି ମୋର୍ ଟୁକିଲ୍ ଜାନିଛ ଏତେ କଲ୍ କଲ୍ କରିଛେ ରାଧାରାନୀ ଲୁକ୍ କରବାର୍ ଲାଗି। ତ ଆଜି ଅଂଶିକା ରାଧାରାନୀ ଲୁକ୍ କ୍ରିଏଟ୍ କର୍ମା ଚାଲନ୍। ଆରୁ କିଛି ବି ସାମାନ ତ ମୋର୍ ପାଖେ ଥିଲା ନାଇଁ, ତ ସେଥିର୍ଲାଗି ମୁଇଁ ଯୁଗାଡ଼ କରିଛେଁ, କାରଣ ମୁଇଁ ହଉଛେଁ ବହୁତ ବଡ଼ ଯୁଗାଡ଼ୁ ମଣିଷ୍, ତ ସେଥିର୍ଲାଗି ସବୁ ଜିନିଷ୍ ଯୁଗାଡ଼ କରିଛେଁ। ପହେଲା ତ ଦେଖ, ବ୍ଲାଉଜ୍ ଅଂଶିକାଟା ଇଏ ବୋଲ ତ ଲେହେଙ୍ଗାରଟା, ମାନେ ଇ ଲେହେଙ୍ଗାରଟା। ତ ଇଟା ଭିତରେ ଯେନ୍ତା କି କେନ୍ କେନ୍ ହିସାବରେ, ଆରୁ ତାପରେ ଇଟା ଏତ୍କି ସାରା ଉଢ଼ନି, ଆର୍ ଇ ସବୁ ଉଢ଼ନିକେ ଧର ଅଂଶି, ଇ ସବୁ ଉଢ଼ନିକେ ଆଡ଼ଜଷ୍ଟ କରବାର୍ ହେବା ପିନ୍ଧବାର୍ ଲାଗି। ତାର୍ ସାଙ୍ଗେ ବହୁତ କମ୍ ଜୁଏଲାରୀ, ଯେନ୍ତା କି ଇଟା ଗୁଟେ ଅଛେ, ଆର୍ ଲଙ୍ଗଟା ଗୁଟେ ଅଛେ, ଏନ୍ତା ଟିକେ ଟିକେ ଛୋଟିଆ ମୋଟିଆ ଏନ୍ତା କରିକିରି। ତ ବହୁତ କମ୍, ଯେନ୍ଟା କି ପିନ୍ଧଲା ପରେ ଆପଣମାନେ ଦେଖିପାରବେ। ତାପରେ ମନ୍ଥାମଣି, ହେୟାର କ୍ଲିପ୍, ଅଣ୍ଟା କମରବନ୍ଦ ଯେନ୍ଟା କି, ଆରୁ ଖୋପା କରବାର୍ ଲାଗି। ତାରପରେ ଇଟା ହଉଛେ ଫୁଲ୍ ଗଜରା, ଏନ୍ତା କିଛି ସାମାନ। ଆର୍ ବହୁତ କମ୍ ମେକଅପ୍ ବୋଲ ତ କିଛି ନାଇଁ, ପାଉଡର ଟିକେ, ଫାଉଣ୍ଡେସନ୍ ଟିକେ, ଆରୁ ବହୁତ କମ୍ ମେକଅପ୍। ତ ସେ ହିସାବରେ ଚାଲନ୍ ବନାମା। ଆର୍ ସବସେ ଜରୁରୀ ଜିନିଷ୍ ହଉଛେ ମୋର୍ ପଙ୍ଖ, ଯାହାର ବିନା କିନି ନା କୃଷ୍ଣ ଲୁକ୍ ଆମର କ୍ରିଏଟ୍ ହେଇପାରସି, ନା ରାଧା ଲୁକ୍ କ୍ରିଏଟ୍ ହେଇପାରସି। ତ ଚାଲନ୍ ଫିର୍ ଆଜିର ଲୁକ୍ଟା ଆମେ ବନାମା। ଆରୁ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ତ ଆପଣମାନେ ମୋର୍ ସାଙ୍ଗେ ନିଜର ମତାମତ ସେୟାର କରବେ, ଆପଣମାନଙ୍କୁ କେନ୍ତା ଲାଗଲା ଭିଡ଼ିଓଟା ସେୟାର କରବେ। ତ ମୁଇଁ ଜାନିଛେ ଇନର୍ କମେଣ୍ଟ ବକ୍ସ ଅଫ୍ ହେଇଯାଇଥିବା, ଆରୁ ଆର ଭିଡ଼ିଓରେ କମେଣ୍ଟ କରବେ, ସର୍ଟସ୍ ଭିଡ଼ିଓରେ କମେଣ୍ଟ କରବେ। ବାକି ଇଟା ତ ଜାନୁଛନ୍, ଆଜକାଲ ୟୁଟ୍ୟୁବ୍ର ରୁଲ୍ ରେଗୁଲେସନ୍ ବହୁତ ସାରା ଚେଞ୍ଜ ହେଇଯାଇଛେ। ତ ଚାଲନ୍, ମାନେ କମେଣ୍ଟ ତ ଅଫ୍ ହେଇଥିବା ଏକା, ତ କାଣା ଏଥି ମତାମତ ଦେବେ। ତ ଭିଡ଼ିଓଟାକେ ଦେଖନ୍, ଭିଡ଼ିଓ ଯଦି ଭଲ୍ ଲାଗୁଛେ ଗୁଟେ ଲାଇକ୍ କରିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା ତ କରିଦେଇଥିବେ। ଏନ୍ତା ଆମର ସୁଇଟ୍ ସୁଇଟ୍, କ୍ୟୁଟ୍ କ୍ୟୁଟ୍, ପ୍ୟାରା ପ୍ୟାରା ଭିଡ଼ିଓ ଦେଖବାର୍ ଲାଗି ହେଲେ। ତ ଚାଲନ୍ ଫିର୍ ବେଶୀ ବକର ବକର ନାଇଁ କରନା, ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ବାଏ। ବର୍ଷା ବି ଆସିପାରେ କି ନି? ପହଲା ତ ଆମକେ ଦରକାର ଥିଲା ଗୁଟେ ଉକିଆ, ବ୍ରାଇଟ୍, ପୁରା ମାନେ ଉଜାଲା ସେ ଭରପୁର ଏନ୍ତା ଗୁଟେ ଲୋକେସନ୍। ଲେକିନ୍ ଆମର୍ ପାଖେ ଆଖେ ଉକିଆ ତ ଅଛେ, ଲେକିନ୍ ଲୋକେସନ୍ ନାଇଁ ନା। ତ ସେଥିର୍ ଲାଗି କିନି ଆମେ ପଲେଇ ଗନୁ ଖୁସ୍ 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 ରୋଡ୍ ନିକେ। ଆର୍ ରୋଡ୍ ନିକେ ଗଲା ପରେ ପହଲା ଅଂଶିକା ଡ୍ରେସ୍ ଚେଞ୍ଜ କରିଥିଲା। ଡ୍ରେସ୍ ଚେଞ୍ଜ କଲା ପରେ କିନି ଆମେ ତାର୍ ହାତେ ଆର୍ ପାଦେ ନା ଅଲତା ଲଗେଇଥିଲୁ। ପାଦରେ ଅଲତା ଲଗାଲା ପରେ ପାଦ୍ କେତେ ସୁନ୍ଦର ଦିଶସି ନା। ଆରୁ ହାତରେ ତାପରେ ଅଲତା ଲଗେଇଥିଲୁ, କାରଣ ଆମର୍ ପାଖେ ତ ମେହେନ୍ଦି ଥିଲା ନାଇଁ, ଯେନ୍ଟା କି ଜଲ୍ଦି ରଚବା, ସେନ୍ତା ମେହେନ୍ଦି ଆମର୍ ପାଖେ ଯଦି ଥାଇଥିତା, ଆମେ ମେହେନ୍ଦି ଲଗେଇ ପକେଇଥିତୁ। ତ ସେଥିର୍ଲାଗି ଅଲତାରେ ହିଁ କାମ୍ ଚଲାବାର୍ ଲାଗି ପଡୁଛେ। ଆର୍ ଅଲତାରେ କିନି ବହୁତ ସୁନ୍ଦର ଲାଗୁଥିଲା ଆର୍ ବହୁତ ସୁନ୍ଦର ଦିଶୁଥିଲା ହାତ୍। ତ ଦେଖିପାରୁଥିବେ କେଡ଼େ ସୁନ୍ଦର ଆମେ ପୁରା ବନେଇ ଦେଇଛନ୍ ଆମର୍ ବେଙ୍ଗଟି, ଆରୁ ବହୁତ ସାରା ହେଲ୍ପ କରିଛନ୍। कोनो ମୁସ୍କିଲ ଜିନିଷ୍ ଥିଲା ଖୁପା ବନାବାର୍, କାରଣ ଇଟାର ଯେନ୍ ବାଲ୍ ଯେନ୍ କଣ୍ଡିସନରେ ଏବେ ଅଛି କଟା ହେଲା ପରେ, ଆଗ ତ ବହୁତ ମସ୍ତ ଖୁପା ବନି ଯାଉଥିଲା। ଏଥର ଖାଲି ମୁଇଁ ଦୁଇଥର ତିନିଥର ଉଧରେଇ ଉଧରେଇ କରି ବନେଇଛେଁ, ଫେର୍ ବି ତଲ୍ ଆଡ଼େ ଦେଖୁଛ ଅଛେ ତାଲି। ଯେନ୍ତା ତେନ୍ତା ଟିକେ ବନି ଯାଇଛେ, କାରଣ ଉଢ଼ନା ଦେବା ବୋଲିକରି। ଏତ୍କି ସାରା ମେହନତ କରିକିରି ମୁଇଁ ଭିଡ଼ିଓ ଅପଲୋଡ଼ କରିଛେଁ, ତ ଆପଣମାନଙ୍କର ମତାମତ ଜରୁର ଜରୁର ଜଣାବେ। ଆର୍ ଅଂଶିକା ଲାଷ୍ଟରେ କେନ୍ତା ଦିଶୁଲା ମତେ କମେଣ୍ଟ କରି କରି ବତାବେ। ଯଦି ଭିଡ଼ିଓଟା ଭଲ୍ ଲାଗିଥିବା ଗୁଟେ ଲାଇକ୍ କରିଦେବେ, ମୋର୍ ଲାଗି ନା ହେଲେ ଅଂଶିକା ଲାଗି ତ ଲାଇକ୍ କରିଦେବେ, ଆର୍ ସବସ୍କ୍ରାଇବ୍ କରିଦେବେ ଏନ୍ତା ଆମର୍ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଯଦି ଭଲ୍ ଲାଗୁଥିବା ବେଲେ। ତ ଇନ କିନି ବେଙ୍ଗଟି ଆମର୍ ହାତେ ନା ଲଗଉଥିଲେ ଅଲତା, ଆର୍ ମୁଇଁ ଇନ କିନି ଗଜରା ବାନ୍ଧୁଥିଲି। ଆର୍ ଇଟାର୍ ବାଲ୍ ସେଟ୍ କରବାଟା ବହୁତ ହି ପ୍ରୋବ୍ଲେମ୍ ଦେଇଥିଲା ଆଜି, କାରଣ ଦୁଇ ଥର ମତେ ବନାବାର୍ ଲାଗି ପଡ଼ିଥିଲା ହେୟାର ଷ୍ଟାଇଲ୍, ଆର୍ ସେ ହେୟାର ଷ୍ଟାଇଲ୍ଟା ଆଜ୍ ବନୁ ନାଇଁ ଥିଲା, ଯେହେତୁ ତାର୍ ମୁଡ଼ର୍ ବାଲ୍ରେ ଆମେ ଲଗେଇଥିନୁ ତେଲ୍। ତାପରେ କିନି ମୁଇଁ ମେକଅପ୍ କରବା ଷ୍ଟାର୍ଟ କରିଦେନି। ମୋର୍ ପାଖେ କିନି ଇଥର ହେନ୍ତା କିଛି ବି ନାଇଁ ନା, ମାନେ ଯାହା ବି ମୁଇଁ ମେକଅପ୍ ସାମାନ କିନସି କିନି ମୋର୍ ଅଂଶିକା ସବୁ ଛୁ କରିଦେସି, ସେ ଲଗା ହେଇ ନାଇଁ ନା, 2-4 ଦିନ ଫିକି ଦେସି। ତ ହେଥିର୍ ଲାଗି ବହୁତ ସାରା ଜିନିଷ୍ ନାଇଁ ନା, ବହୁତ ହି ନର୍ମାଲ୍ ଆରୁ ବହୁତ ହି ମାନେ ସାଦା ସିମ୍ପଲ୍ ଗୁଟେ ଲୁକ୍ କ୍ରିଏଟ୍ କରି ଦଉଛେଁ, କାରଣ କିନି ଅଂଶିକାର ବହୁତଟେ ମନ୍ ଥିଲା ହେଥିର୍ ଲାଗି। ତ ବହୁତ ସାରା କିଛି ନାଇଁ ଲଗାବାର୍, ଫାଉଣ୍ଡେସନ୍ ଟିକେ ଲଗାମି, ତାପରେ କିନି ପାଉଡର ଟିକେ, ପାଉଡର ପରେ କିନି ସେ ମାଥାରେ ଯେନ୍ ବିନ୍ଦି ନାଇଁ ଲଗାସନ୍ କେଁ, ସେ କାଣା କହେସନ୍ ଯେ ମୁଇଁ ନାଇଁ ଜାନେ। ତାପରେ ସେଟା ଲଗେଇ କରିକିନି ଇନ ଆମର୍ ବେଙ୍ଗଟି କିନି ସେଟ୍ କରୁଥିଲେ ଯେ ଇଟାର କାନ୍ ସାଇଡ୍ କିନି ଯେନ୍ ଝୁମକା କେନ୍ତା ନେମା ବୋଲିକରି। ତ କାନ୍ର ତାର୍ ଯେନ୍ କାନର୍ ପିନ୍ଧିଛେ ନାଇଁ କେଁ, ଯେନ୍ ସୁନାର ଯେନ୍ ରିଙ୍ଗ ପିନ୍ଧିଥିଲା, ତ ହେ ରିଙ୍ଗରେ କିନି ଲଗେଇ କରି ଆମେ ନେମା ବୋଲିକରି ଭାବୁଥିନୁ। ତ ଅଂଶିକା କହେଲା, "ମୁଇଁ ନାଇଁ ଲଗାହେଁ ରେ ବୁଆ, ମୋର୍ କାନ୍ ଛିଡ଼ି ଯିବା।" ତାପରେ କିନି ଅଂଶିକା କେତେ ଖୁସ୍, ଦେଖ ମୁଇଁ କେତେ ଗୁରା ଦିଶୁଛେଁ ବୋଲି। ତ ଏନ୍ତା ସଜବତର ହେଇକରି ଥିଲେ କିନି ସୁନ୍ଦରୀ ଦିଶସନ୍ ଦେଖୁଛୁ ବୋଲି ତାହାକେ ମୁଇଁ ଦେଖେଇ ଦଉଥିଲି। ଦେଖ ସବକନୁ ଗୁରା ଦିଶୁଛୁ, ମୋର୍ନୁ ବି ଗୁରା ଦିଶୁଛୁ, ଏନ୍ତା ସବୁ ସୁନ୍ଦରୀ ଦିଶବୁ, ସବୁବେଲେ ସଜେଇ ହେଇକରି ରହେବୁ ବେଲେ ବୋଲିକରି। ତ ଅଂଶିକା କିନି ମନେ ମନେ ଖୁସ୍ ହଉଛି ଯେ ସେ କିନି କାହାର କାହାର ବିହାରେ ଆର୍ ତାର୍ କୁଣା ବୁରା ଦିନ କିନି ସେ କେନ୍ତା ସଜେଇ ହେବା ବୋଲି। ତ ଭିଡ଼ିଓଟାକେ ବେଶୀ ଲମ୍ବା ମୁଇଁ ନାଇଁ ଘିଚେଁ ନା, ଭିଡ଼ିଓଟାକେ ମୁଇଁ ଇନ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଭିଡ଼ିଓକେ ଲାଷ୍ଟ ପତେ ଦେଖବେ ଆର୍ ନିଜର ନିଜର ମତାମତ ଜଣାବେ। ଇଟାକେ କିନି ମୁଇଁ ପଚରେଇଥିଲି ଯେ ରାଧା ବନବୁ କେଁ ବୋଲିକରି। ଦେଖ, ଆମେ ଇନ ନା ସ୍କୁଲକେ ଯିବାର୍ ହେସି, ନା ମନ୍ଦିରକେ ଯିବାର୍ ହେସି, ଖାଲି ଆମର୍ ଗୁଟେ ଇଚ୍ଛା ଲାଗ୍ସି ଆର୍ ଆମର୍ ଗୁଟେ ସେ ଫଟୋ ଘିଚବାର୍ କିନି ଗୁଟେ ସଉକ୍ ଲାଗ୍ସି। ସେଥିର୍ ଲାଗି କିନି ଯେନ୍ତା ହି ବନସି ହେନ୍ତା ବନେଇ ଦଉଛେଁ ବଲ ତ, ଟିକେ ଆଡ଼ଜଷ୍ଟ କରି କରି, ଟିକେ ଯୁଗାଡ଼ ଲଗେଇ କରି, କାରଣ କିନି ହେନ୍ତା ବି ତ କାହିଁ ଯିବାର୍ ନାଇଁ ନା, ସେଥିର୍ ଲାଗି ରାଧା ଡ୍ରେସ୍ ବି ଆମେ ନାଇଁ ଆନବାର୍। ଆଉ ଏଇଟାକେ ମୁଇଁ ପଚରେଇଥିଲି ଯେ ରାଧା ବନବୁ କେଁ, ରାଧା ବନବୁ କେଁ, ତ ସେ ମନ୍ ନାଇଁ କରିଥିଲା। ହେଥିର୍ ଲାଗି କିନି ଆମେ ସକାଲୁ ବି କ୍ରିଏଟ୍ ନାଇଁ କରିଥିଲୁ। ଜନ୍ମାଷ୍ଟମୀ ବି ସରିଗଲା, ଆମେ ବନେଇ ନାଇଁ ଥିଲୁ, ନାଇଁ ହେଲେ କିନି ଆମେ ବନେଇଥିତୁ। ତାପରେ ଇଟା ଯଦି ମନ୍ ହଉଛେ କିନି ଗୁଟେ ଯୁଡ଼େ ଫଟୋ ଘିଚମା, ହେନ୍ତା ବି ତ କେବେ ଫଟୋ ଘିଚି ହୁଅନ୍ ନାଇଁ। ଛୁଆ ମାନକର୍ କିନି ଛୋଟ୍ ବେଲର୍ ଗୁଟେ ଗୁଟେ ସ୍ମୃତି ରଖିଥିବାର୍ କଥା, ହେଥିର୍ ଲାଗି ତ ମୁଇଁ ଭିଡ଼ିଓ ସେୟାର କରୁଛେଁ। ମୁଇଁ ଜାନିଛେଁ ଏଥିର୍ କମେଣ୍ଟ ବକ୍ସ ଅଫ୍ ହେଇଥିବା, ଆରୁ ଇନ ବେଶୀ ଭ୍ୟୁ ବି ନାଇଁ ଯାଏ, ଫିର୍ ବି କିନି ମୁଇଁ ଆମେ ଗୁଟେ ସ୍ମୃତି ରହେବା ବଲେ ତ ଗୁଟେ ଫ୍ୟୁଚର୍ରେ ଆମେ ଯେତେବେଲେ ଇମାନେ ବଡ଼୍ ବଡ଼୍ ହେବେ କିନି ଇ ଜିନିଷ୍ଟା ଆମେ ଦେଖିପାରମୁ, ଆରୁ ଆମକେ ସେତେବେଲକେ ଇ ଜିନିଷ୍ଟା ଖୁସି ଦେବା, ତ ହେଥିର୍ ଲାଗି ଏଖା କିନି ମୁଇଁ ଇଟା କ୍ରିଏଟ୍ କରୁଥିନି। ତ ଇନ ତାପରେ ମୁଇଁ ତଲେ ନା ଘାଗରା ପିନ୍ଧିଥିଲା, ତାର୍ ଉପରେ କିନି ଉଢ଼ନିକେ ଦେଇଥିଲି, ଆର୍ ଉଢ଼ନିକେ ଏନ୍ତା କରି ମୁଇଁ ଗୁରେଇଥିନି କିନି ଯେନ୍ତା କି ଗୁଟେ ଲେହେଙ୍ଗା ବାଗି। ତାର୍ ପରେ କିନି ଇନ ଦୁପଟ୍ଟା ମତେ ଲାଗୁଥିଲା ଇଟା ଭଲ୍ ନାଇଁ ଦିସ୍ବାର୍ ବୋଲିକରି। ତାପରେ ଫେର୍ ଭାବଲି ଯେ ଟାଇମ୍ ବି ହେନ୍ତା ନାଇଁ ନା, ଘୁଡ଼୍ ଘୁଡ଼୍ ଚୁଡ଼୍ ଚୁଡ଼୍ କଲା ନା, କେତେବେଲେ ବି ପାଏନ୍ ବର୍ଷି ଦେବା, ତାର୍ ଆଗରୁ କିନି ଭିଡ଼ିଓ ଟିକେ ବନେଇ କରି ପଲେଇ ଯିମା ଘରକେ ବୋଲି। ତାପରେ ଦୁପଟ୍ଟା ଇଟା ମୁଇଁ ବନାଲି, ଆର୍ ଦୁପଟ୍ଟାକେ କିନି କେନ୍ତା ରଖଲେ ଭଲ୍ ଦିସ୍ବା କହ ବୋଲି ଏନ୍ତା ମୁଇଁ ଦେଖୁଥିଲି। ତାପରେ ଇଟା ଏନ୍ତା କରି ରଖମା, ଆର୍ ପଛ୍ ଆଡ଼ୁ କିନି ଇଟାକେ ନେଇକରି କୁଞ୍ଚ କର୍ମା। ତ ଇଟାକେ କିନି ମୁଇଁ ପାସରି ଯାଇଥିନି ଯେ ଇଟା କିନି ମାନେ ଉଢ଼ନି ବି ଦେବାର୍ ହେବା ବୋଲି, ନାଇଁ ହେଲେ କିନି ଆର୍ ଟିକେ ଭଲ୍ ହେଇଥିତା। ମୁଇଁ କିନି କାଣା କନି, ଗଜ୍ ଗଜ୍ କନି ଅଟାନିକେ ଖୁଚିଦେଲି। ତ कोई बात नहीं, ଯେନ୍ତା ବି ହଉଥିଲା ଠିକ୍ ହଉଥିଲା। ଆର୍ ମୁଇଁ ଫେର୍ ପଛକେ ଆରୁ ବେଶୀ କିଛି ଭାବବାର୍ ଲାଗି ନାଇଁ ଚାହୁଁଥିଲି ବଲ ତ, ଆର୍ ବେଶୀ କିଛି ମୁଡ଼୍ ମାଡ଼୍ ବି ନାଇଁ ଲଗାନି, କାରଣ ବର୍ଷା ଦେବାର୍ ଉପରେ ରହେଲା, ଘୁଡ଼ଘୁଡ଼ି ବି ମାରୁଥିଲା, ଆରୁ କେତେବେଲେ ବି ବର୍ଷା ମାରିପାରେ, ପୁରା ହେନ୍ତା ଟାଇପ୍ର। ତାପରେ କିନି ଇଟାକେ ମୁଇଁ ଆଡ଼ଜଷ୍ଟ କରିଦେନି। ଆଡ଼ଜଷ୍ଟ କରି ସାରଲା ପରେ କିନି ଇଟା ଦେଖିପାରୁଥିବେ ଅଂଶିକା କେତେ ସୁନ୍ଦରୀ ଦିଶୁଛେ। ଆର୍ ଅଂଶିକାର ମନ୍ ଭିତରେ ବି କିନି ସେ ଭାବୁଛେ ଯେ ମୁଇଁ କେତେ ସୁନ୍ଦରୀ ଦିଶୁଛେଁ ବୋଲିକରି, କାରଣ ଦିଶୁଛେ ବି ସେ ସୁନ୍ଦରୀ କହ। ତ ଏନ୍ତା ଟିକେ ସଜେଇ ହେଇଥିଲେ ସଭେ ହି ସୁନ୍ଦରୀ ଦିଶସନ୍। ଆମର୍ ମା ବାପା ତ ଆମକେ ଏନ୍ତା ସଜେଇ କରି କେବେ ବି ଫଟୋ ନାଇଁ ଘିଚୁଥିଲେ। ଆମକେ କିନି ପ୍ୟାଣ୍ଟ କୁର୍ତ୍ତା ଖୁଲି ଦେବେ ଆର୍ ଫଟୋ ଘିଚିଛନ୍, ଜାନିଛ? ପ୍ୟାଣ୍ଟ କୁର୍ତ୍ତା ଖୁଲି କରି ହାଫ୍ ପ୍ୟାଣ୍ଟ ଗୁଟେ ପିନ୍ଧେଇ ଦେବେ ଆର୍ ଫଟୋ ଘିଚିଛନ୍, ହେନ୍ତା କରି ଫଟୋ ମାନେ ଘିଚିଛନ୍। ଲେକିନ୍ ଆମେ ଆମର୍ ଛୁଆମାନକେ କେତେ ସଜେଇ ସଜେଇ କରି ଫଟୋ ଘିଚୁଛୁଁ ଦେଖ। ତାର୍ପରେ କିନି ଇନ ମୁଇଁ ଇଟା ପିନ୍ ମାରିଦେଲି, ପିନ୍ ମାରିକରି ଇଟା ସିକ୍ୟୋର ହେଇଗଲା ଯେ ଆର୍ ନାଇଁ ପଡ଼େନା ବୋଲିକରି। ତାର୍ପରେ ଫେର୍ ଉପରେ ଗୁଟେ ଉଢ଼ନି ଦେମା ଦୁପଟ୍ଟା ବନାବାର୍ ଲାଗି। ତ କେତେ ପରିଶ୍ରମ ଖାଲି ଫଟୋ ଦୁଇଟା ଆମେ କ୍ଲିକ୍ କରମୁ ବୋଲିକରି। ଏଥର କିନି ତାର୍ ବାଲ୍କେ ପୁରା ଛୋଟ୍ ଛୋଟ୍ କରି କାଟି ଦେଇଛୁଁ ବେଲକେ କିନି ଟିକେ ଅସୁବିଧା ହେଇଥିଲା, ଆରୁ ବାଲ୍ ବନାବାରେ ହି ବହୁତ ଟାଇମ୍ ପଲେଇ ଯାଇଥିଲା। ମୁଇଁ ଏକ୍ଲା ହେଇଥିଲେ ତ ବିଲକୁଲ ବି ନାଇଁ କରିପାରିଥିତି, ଯଦି ଆମର୍ ବେଙ୍ଗଟି ନାଇଁ ହେଲ୍ପ କରିଥିତେ ବେଲେ ବଲ ତ। ତାପରେ ଇନ ସରିଗଲା ଇଟାର ଲେହେଙ୍ଗା ପିନ୍ଧବା। ଇଟା ହଉଛେ କମରବନ୍ଦ, ଯେନ୍ଟା କି ଅଣ୍ଟାରେ ପିନ୍ଧବା। ଆରୁ ତାହାକେ କିନି ମୋର୍ ସବୁ ଜିନିଷ୍ ଲଗାବାକେ କିନି ବହୁତ ଇଚ୍ଛା, ମାନେ ଆମର୍ ଅଂଶିକାକେ ସବୁ ଜିନିଷ୍ ତାହାକେ ଲଗେଇ ଦେବାର୍ ଅଛି, ଜାନିଛ କିନି? ତାପରେ ଇଟା ଦେଖ କେଡ଼େ ହେଭି ଇଟା ହାର୍ଟେ ଯେନ୍ ନାଇଁ କେଁ, ତ କାଣା କହେମି, ଇଟା ଏତ୍କିଟେ ଓଜନ୍ ଲାଗ୍ସି କିନି, ଇଟା ଖାଲି ମୋତିରେ ବନା ହେଇଛେ ଆର୍ ଷ୍ଟୋନ୍ରେ ବନା ହେଇଛେ କିନି, ତ ବହୁତ ଓଜନ୍ ଲାଗ୍ସି। ଇଟା କିନି ବହୁତ ସୁନ୍ଦର ଦିଶସି ଯେତେବେଲେ ଏନ୍ତା ପିନ୍ଧବ ବେଲେ। ତ ହେଥିର୍ ଲାଗି ଅଂଶିକା ବି ଇଟାକେ ୟୁଜ୍ କରସି, ମାନେ ପିନ୍ଧସି କେବେ କେବେ ଯେନ୍ ଫଟୋ ସୁଟ୍ କରବାର୍ ଥିବା ବେଲେ। ତାପରେ ଇଟା ଗୁଟେ ଲମ୍ବା ହାର, ଯେନ୍ଟା କି ମୁଇଁ ଇଟା ଦୁଇଟା ଯାକ କିନି ମୁଇଁ ମିଶୋରୁ, ଫ୍ଲିପକାର୍ଟରୁ ମଗେଇଥିଲି। ତ ଆପଣମାନଙ୍କୁ ଯଦି ଇଟାର ଲିଙ୍କ୍ ଦରକାର ବେଲେ ମୁଇଁ ଦେଇଦେମି। ତାରପରେ କମରବନ୍ଦ ବି ମୁଇଁ ମଗେଇଥିନି। ଆଉ ଇନ କିନି ଫେର୍ ଗୁଟେ ଦୁପଟ୍ଟା ବଚିଗଲା, କାଏଁ କର୍ମା ବୋଲିଥିନି। ତାପରେ କିନି ଇଟା ଦୁପଟ୍ଟାକେ ଉପରେ ଯେନ୍ ଉଢ଼ନି ନାଇଁ ଦେବ ନା କାଏଁ ବୋଲିକରି କହେଲାକେ ଫେର୍ ଉଢ଼ନି ତ ଦେବାର୍ ପଡ଼ବା ଏକା, ସତ୍ କଥା। ତ ବସ୍ ସେଟା ଥିଲା କଥା, ଏତେ ପରିଶ୍ରମ କରି କରି କରବାର୍ ହଉଛି। ଦେଖ, ଇଟା ଫେର୍ ତଲ୍ ଆଡ଼କେ ବେଶୀ ଉଲେଇ ହଉଥିଲା, ପିନ୍ କଟା ମାରି କରି ସିକ୍ୟୋର କରିଥିନୁ ଆମେ। ତାପରେ କିନି ଇଟା ହେଇଯାଇଥିଲା। ଆରୁ ଗାଲେ ନା ଇଥର କିନି ଆଇଲାଇନର୍ ବି ନାଇଁ ଥିଲା, ତ ଆଖିରେ କଜଲ ଟିକେ ଦେଇଥିନି, ଆରୁ ଗାଲେ ନା ବି କଜଲ ଟିକେ ଦେଇଥିନି। ଆଇଲାଇନର୍ ବି ନାଇଁ ଥିଲା। ମୁଇଁ ତ ହେ ସବୁ ଜିନିଷ୍ ଏବେ ଲଗାବାର୍ ନାଇଁ ନା, ଆର୍ ଅଂଶିକାର ଦିନ୍ ବି ନାଇଁ ହେବାର୍ ତାଲ୍ ଯେ ସେ ଇ ସବୁ ଜିନିଷ୍ ଲଗାବା। ତ ହେଥିର୍ ଲାଗି ଆମେ କିଛି ବି ନାଇଁ ଘିନବାର୍। ଯଦି ଆଗରୁ କିଛି ଏନ୍ତା ମନ୍ ଥିତା ବେଲେ କିନି ସବୁ ଜିନିଷ୍ ଆମେ ଘିନି ଘିନି କରି ରଖିଥିତୁ। ତ ଇନ ତାପରେ ଭଲ୍ ନାଇଁ ଦିଶଲା କଜଲ ଯେତେବେଲେ ଦେଇଦେଲାକେ, ତାପରେ କିନି ମୁଇଁ ହେଥିର୍ ଲାଗି ପୁଛିଦେଲି। ଇନ ଭଲ୍ ବିଲକୁଲ ବି ନାଇଁ ଦିଶଲା, ପୁରା କଲା ମିନ ବାଗି ଦିଶଲା ହେଥିର୍ ଲାଗି। ତ ଫାଇନାଲ୍ ଲୁକ୍ଟା ହେଇଗଲା ରେଡି, ଆରୁ ଆମର ଅଂଶିକା ହେଇଗଲା ରାଧାରାନୀ। ଯଦି କିନି ବାହାରକେ ଯିବାର୍ ହଉଥିତା ବେଲେ କିନି କେଡ଼େ ସୁନ୍ଦରୀ ଦିଶତା ନାଇଁ? ଆରୁ ମାନେ ସ୍କୁଲରେ କି କେନ ଫଙ୍କସନ୍ ଥିତା ବେଲେ ଏନ୍ତା ଟିକେ ଭଲ୍ ଲାଗ୍ସି। ଭିଡିଓଟା କେନ୍ତା ଲାଗଲା କମେଣ୍ଟ କରି କରି ଜରୁର ଜଣାବେ। ଯଦି କମେଣ୍ଟ ବକ୍ସ ଅଫ୍ ଅଛେ ହେଲେ, ନା ହେଲେ କିନି ଇ ଭିଡିଓଟା କେନ ଶେଷ କରବେ। ତ ରହିଲି, ବାଏ ବାଏ।